ଜଗନ୍ନାଥ। ଆଜି ହଉଛେ ପବିତ୍ର ରଥଯାତ୍ରା, ତ ସେଥିର୍ ଲାଗି ମୁଇଁ ସ୍ପେସିଆଲ ବନଉଛେ ଆଜି ଖିଚଡ଼ି, ଛରା ଖିଚଡ଼ି ଯେନ୍ଟା କହେସନ୍। ତ ସେଟା କେନ୍ତା ବନଉଛେ, କାଣା ବନଉଛେ ଦେଖୁନ୍। ଏଣ୍ଡ ଆଉ ବି ଯାଣା ଯାଣା କରମି, ରଥ କେନୁ କାଣା ହେଲା, ଆଜି ଡିଟେଲ୍ସରେ ଦେଖାମି ରଥଯାତ୍ରା। ତ ସେଟା ବି ଦେଖାମି। ଚାଲୁନ୍ ଫିର୍ ରେସିପିଟା ସେୟାର କରୁଛେ, ଆପଣମାନେ ବି ଦେଖୁନ୍। ତ ଫାର୍ଷ୍ଟ ଇନଗ୍ରିଡିଏଣ୍ଟ ହଉଛି ଘି, ଦେନ୍ ସ୍ମେଲ ଲାଗି କିଛି ଯେନ୍ ବାସ୍ନା ଆଏସି ସେ ସବୁ ଖଡ଼େ ଗରମ ମସଲା ଲାଗବା। ଏଣ୍ଡ ମୁଇଁ ଇ ଗ୍ଲାସରେ ମେଜର କରୁଛେଁ, ଇ ଗ୍ଲାସରେ ଗ୍ଲାସେ ଚାଉଲ ଆମେ ଖାଇସୁଁ, ଆଉ ସେଥିରେ ଅଧା ଗ୍ଲାସ ମୁଗ ଦାଲ। ତ ସେଟା ଭଲସେ ଧୁଇଦେମା। ଏଣ୍ଡ ଏଥିରେ 4 ଗ୍ଲାସ ହି ପାନି ଲାଗବା। ତ ଚାଲୁନ୍ ଫିର୍ ରେସିପିଟା ଷ୍ଟାର୍ଟ କର୍ମା। ତ ଇଟା ହଉଛେ ନେକ୍ସଟ, ମୁଇଁ ଡାଲମା ବନାବାର୍ ଲାଗି ଇଟା ରେଡ଼ି କରିଥିଲି। ତ ଇଟା ମୁଇଁ ନୂଆ କାଢ଼ିଥିଲି, ତ ଭାବଲି କି ପୂଜା ଦିନ ହିଁ ଷ୍ଟାର୍ଟ କର୍ମା। ତ ସେଥିର୍ଲାଗି ଏଥିରେ ପାନି ନେଇଯାଉଛେ, ଦେଖୁନ୍। ଦେନ୍ ଡାଲିକେ ଆଘରୁ ଯଦି 35ରୁ 40 ମିନିଟ୍ ମାନେ ବୁତରେଇକି ରଖିଥିବେ, ସେଟା ଟିକେ ଜଲ୍ଦି ହି ହେସି। ଯାହା ହେଲେ ବି କୁକର୍ରେ ଯେନ୍ତା ସ୍ପିଡ଼ରେ ହେସି, ଏଥିରେ ଟିକେ ସ୍ଲୋ ହି ହେବା। ତ ସେଥିର୍ଲାଗି ଟିକେ ଆଘରୁ ବୁତରେଇ ଦେଇଥିଲି। ଦେନ୍ ପାନି ଫୁଟିଗଲା ପରେ ସେଟାକେ ଦେଇଦେଲି। ପାନି ଭଲସେ ଫୁଟେଇଦେବେ। ଦେନ୍ 10-15 ମିନିଟ୍, ଅଧା ଯେନ୍ତା କୁକ୍ ହେଇଯିବା, ଦେନ୍ ସବୁ ଯେନ୍ ଯେନ୍ ପରିବା ଥିବା ସେଥିରେ ସେଟା ଆଡ଼୍ କରବେ। ଦେନ୍ ନୁନ୍ ହଲ୍ଦି ଆଡ଼୍ କରବେ। ତ ଏନ୍ତା ହିଁ ଦେଖୁନ୍। ଦେନ୍ 15 ମିନିଟ୍ ଗଲା ପରେ ଦେଖବେ ଯେନ୍ତା ଦାଇଲଟା ଅଧା ଅଧା କୁକ୍ ହେଇଯାଇଥିବା, ସେଥିରେ ସବୁ ପନିପରିବା ମାନେ ଆଡ଼୍ କର୍ମା। ଦେଖୁନ୍, ସ୍ଲାଇଡ୍ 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 ଯେନ୍ତା ଟିକେ ବିଲି ବସୁଥିବା, ଆପଣମାନେ ଜାନି ହିଁ ପାରବେ, ମାର୍କ କରିପାରୁଥିବେ। ଦେଖୁନ୍, ମୋର୍ ଦାଇଲ ଦେଖିକରି 10ରୁ 15 ମିନିଟ୍ରେ ଏକା ସିଝି ଯାଏସି। ଦେଖୁନ୍, ଇ ଷ୍ଟେଜ୍ରେ ସବୁ ପନିପରିବା ମାନେ ଆଡ଼୍ କର୍ମା। ପନିପରିବାରେ ମାନେ ଜଗନ୍ନାଥଙ୍କର ଯେନ୍ତା ବଡ଼ ବଡ଼ ସାଇଜରେ ଥିସି, ସେନ୍ତା ହିଁ ମୁଇଁ କାଟିଥିଲି। ପରିବାରେ ନେଇଥିଲି ମୁଇଁ ମାଖନ୍, ବାଇଗନ୍, ସାରୁ, ଆଲୁ, ଟମାଟର, ଦେନ୍ ପୁଟଲ, କଙ୍କଡ଼ୋ, କଦେଲ ଥିଲା, କଦେଲ ବି ନେଇଥିଲି, ଅମୃତଭଣ୍ଡା ନେଇଥିଲି, ଲାଉ ଟିକେ ବି ନେଇଥିଲି। ସବୁ ଯେନ୍ ଯେନ୍ ଜିନିଷ୍ ମାନେ ଲାଗ୍ସି, ସବୁ ହିଁ ଟିକେ ଟିକେ ନେଇଯାଇଥିଲି। ଏଣ୍ଡ ମୁଇଁ ଚାହେଁସି ଯେତ୍କିରୁ ଯେତ୍କି ଅଧିକା ପନିପରିବା ଆମେ ଖାଇପାର୍ମା, ସେତ୍କି ଖାଇବାର୍ କଥା। ତ ଦେଖୁନ୍, ମୁଇଁ ଇନୁ ସବୁକେ ଆଡ଼୍ କରିଦଉଛେଁ, ଏକା ସାଙ୍ଗେ ହିଁ ଆଡ଼୍ କର୍ମି। ଦେନ୍ ଆଜିର ସବୁ ଖାନା ମୁଇଁ ଘିରେ ହିଁ ବନେଇଥିଲି, ତ ଘିରେ ହିଁ ପରଜିମି। ପରଜିବାର୍ ଲାଗି ମୁଇଁ ଦେଲି, ତ ଘିରେ ଜଷ୍ଟ ଜିରା ଦେଇକରି, ତାକେ ତେଜପତର ଦେଇକରି ପରଜି ଦେଲି। ଏଣ୍ଡ ମୁଇଁ ଜିରାକେ ଭାଜିକରି ଜିରା ଗୁଣ୍ଡ ହିଁ ଆଡ଼୍ କରିଥିଲି, ଅଲଗା କିଛି ବି ଆଡ଼୍ ନାଇଁ କରିଥି ସେଥିରେ। ତ ଫିର୍ ବି ସେ ମାଟିର ଯେନ୍ତା ରାନ୍ଧଲେ ଗୁଟେ ଅଲଗା ଟେଷ୍ଟ ଲାଗ୍ସି, ସେନ୍ତା ହିଁ ଲାଗୁଥିଲା। ତ ଆପଣମାନେ ବି ଥରେ ମାଟିରେ ରାନ୍ଧିକରି ଦେଖବେ, ହେତ୍କି ବି ବେଶୀ ଟାଇମ୍ ନାଇଁ ଲାଗେ, ଅଧା ଘଣ୍ଟା ହିଁ ଲାଗ୍ବା ଆପଣଙ୍କୁ ଏଇଥିରେ ପ୍ରିପେୟାର କରବାର୍ ଲାଗି। ବଟ୍ କହେସନ୍ ନାଇଁ କେଁ, କିଛି ଭଲ୍ ଖାଇବାର୍ ପିଇବାର୍ ଲାଗି କିଛି ଇଏ କରବାର୍ କଥା, କିଛି ଭଲ୍ ଜିନିଷ୍ ଲାଗି ଟିକେ ଟାଇମ୍ ଲାଗ୍ସି। ତ सबर का फल मीठा है ଯେନ୍ତା କହେସନ୍, ହେନ୍ତା ହି ଏ। ତ ଆପଣମାନେ ବି ଥରେ ଟ୍ରାଏ କରି ଦେଖୁନ୍। ଦେଖବେ ଯେନ୍ତା ସବୁ ଟିକେ ଭଲସେ କୁକ୍ ହେଇଗଲାନ। ତ ଟିକେ ଟିକେ ଆଉ ଜଷ୍ଟ ଟିକେ ହେବାର୍ ଲାଗି ଥିବା, ସେ ଷ୍ଟେଜରେ ହିଁ ଜିରା ଗୁଣ୍ଡ ଆଡ୍ କରବେ। ତ ଜିରା ଗୁଣ୍ଡ ପାଖାପାଖି 2ରୁ 3 ଚାମଚ, 2ରୁ 3 ଚାମଚ ଲାଗବା। ଦେନ୍ ତାର୍ ପରେ ବି 5 ମିନିଟ୍ କୁକ୍ ହେବାର୍ କେ ଦେବେ। ଆଣ୍ଡ ମୁଇଁ ଏଥିରେ ବ୍ଲାକ୍ ପେପର ପାଉଡର ବି ଟିକେ ଆଡ୍ କରିଥିଲି, ଗୋଲମରିଚ ପାଉଡର ଯେନ୍ଟା। ତ ସେଥିରେ ଆଉ ଟିକେ ଟେଷ୍ଟ ଭଲ୍ ଲାଗ୍ସି, ଟିକେ ରାଗ୍ ରାଗ୍ ଲାଗ୍ସି, ଯେହେତୁ ଆମେ ମିର୍ଚା ନାଇଁ ଖାଉଁ, ସେଟା ସେଥିର୍ଲାଗି ହିଁ ପକେଇଦେସି ମୁଇଁ ଟିକେ। ତ ଏନ୍ତା ଜିନିଷ୍, ଖଡ଼େ ଗରମ ମସଲା ଆପଣ ଯେତେ ଖାଇବେ ସେତ୍କି ହିଁ ବେଶୀ ଭଲ୍ ଏ, ଦିହିଲ୍ ବଡି ଲାଗି ଭଲ୍ କାମ୍ ଦେସି। ଏବେ ଲୋକମାନେ ଏତେ ୟୁଜ୍ ନାଇଁ କରବାର୍, କରୁଛନ୍, ବଟ୍ ଫିର୍ ବି ଖାଇବାରଟା ବହୁତ ହି ବଢ଼ିଆ ଜିନିଷଟେ। ଦେନ୍ ଦେଖୁନ୍, ମୁଇଁ ଘି 1 ଟେବଲ୍ ସ୍ପୁନ୍ ନେଲି। ଦେନ୍ ସେଥିରେ ଜିରା ଆଣ୍ଡ ମେର୍ସିଙ୍ଗା ପତ୍ର ଆଡ୍ କରମି। ତ ଇଟା ହିଁ ଥିଲା ସିମ୍ପଲ୍ ବାଲା, ଯେନ୍ଟା ମାନେ ଭଗବାନଙ୍କର ପ୍ରିୟ ଯେନ୍ଟା କହେସନ୍, ସେଟା ହିଁ ପୁରୀ ମନ୍ଦିରେ ଦେସନ୍ ଅବଢ଼ା, ଏନ୍ତା ହିଁ ଷ୍ଟାଇଲରେ ରନ୍ଧା ହେସି। ତ ଆପଣଙ୍କୁ କେନ୍ତା ଲାଗଲା, କମେଣ୍ଟ କରିକିରି ବତାବେ। ଦେନ୍ ମୁଇଁ ଇନୁ ମିଠା ଭାତ ବନାଲି, ଯେନ୍ଟା କି ମାନେ ପ୍ରେସର୍ କୁକର୍ରେ ହିଁ ବନେଇଦେଲି। ଏଥିରେ ବି ବନେଇଥିଲେ ହେଇଥିତା, ବଟ୍ ମତେ ଟିକେ ଜଲ୍ଦି ଥିଲା, ତ ସେଥିର୍ଲାଗି ଖଡ଼େ ଗରମ ମସଲା ନେଲି, କାଜୁ ନେଲି, କିସମିସ୍ ନେଲି, ଚିନି ନେଲି ଆଣ୍ଡ ଘି ନେଲି। ବହୁତ ହି କମ୍ ବନେଇଥିଲି, କାଏଁକି ଖାନା ତ ଖାଇବାର୍ ଲୋକ୍ ଆମେ ଦୁଇ ଜଣ ହିଁ ଅଛୁ, ତ ଛୁଆ କେତେ ଖାଇବା। ଦେଖୁନ୍, ଘି ଟିକେ ସବୁଥିରୁ, ମାନେ ମହାପ୍ରଭୁଙ୍କର ଯେତେ ଖାନା ଥିସି ସେଥିରେ ମିଠା ଆଇଦର ଗୁଡ଼ ନାଇଁ ତ ଚିନି ଆଣ୍ଡ ଘି ସିଓର ପଡ଼ିଥିସି। ଆପଣମାନେ ଦେଖୁଥିବେ ହାତେ, ମାନେ ମହାପ୍ରଭୁଙ୍କର ଅବଢ଼ା ଯେନ୍ମାନେ ଖାଇଛନ୍, ହାତେ ପୁରା ଘି ଘି ଲାଗୁଥିସି। ତ ସେନ୍ତା ହିଁ ବନାସନ୍, ବହୁତ କ୍ୱାଣ୍ଟିଟିର ଘି ଦେସନ୍, ବଟ୍ ଆମେମାନେ ହେତ୍କି ଖାଇ ନାଇଁ ପାରୁ ସବୁଦିନ। ମାନେ ଘରେ ବନାବାର୍ ଲାଗି ଦେବାର୍ ଲାଗି ବି ଗୁଟେ ଅଜୀବ ଲାଗ୍ସି ବେଶୀ କ୍ୱାଣ୍ଟିଟିଟାର, ବଟ୍ ମହାପ୍ରଭୁଙ୍କର ସବୁ ଖାନା ମିଠା ଥିସି, କେନ୍ସିଟା ରାଗ୍ ନାଇଁ ଥାଏ। ଆଣ୍ଡ ଘିରେ ବନିଥିସି ସବୁ ଜିନିଷ୍, ତ ଘି ପହଲା ଦେମା। ଦେନ୍ ସବୁ ଖଡ଼େ ଗରମ ମସଲା ମାନେ ଭାଜିକରି, ଚାଉଲ୍ ବି ଭାଜିକରି, ପାନି ତାର୍ କ୍ୱାଣ୍ଟିଟି ଅନୁସାରୁ ଦେବେ। ମାନେ 1 ଗ୍ଲାସ୍ ଯଦି ନଉଛନ୍ ବେଲେ ସେଥିରେ 2 ଗ୍ଲାସ୍ ପାନି ନେବେ, ତ ତାର୍ ଡବଲ୍ ହିଁ ପାନି ନେବେ ଯେତ୍କି ନଉଛନ୍। ତ ଇଟା ବହୁତ ହି ସିମ୍ପଲ୍ ଥିସି, ବସ୍ ଇଥିରେ ଖାଲି କାନା ଚିନି ଆଡ୍ କରିଛେଁ ମୁଇଁ, ମାନେ ଅଧା ଗ୍ଲାସ୍, ସେ ମେଜରିଂରେ ଅଧା ଗ୍ଲାସ୍ ଯଦି ନେବେ, ସେଥିରେ ମୁଇଁ ବଡ଼ 2 ଟେବଲ୍ ସ୍ପୁନ୍ ଅଫ୍ ଚିନି ନେଇଥିଲି, ସେତ୍କି ହିଁ। ସେତ୍କି ମିଠାଟା ବହୁତ ଭଲ୍ ଲାଗ୍ସି। ବେଶୀ ମିଠା ହେଇଗଲେ ଏକ୍ସେସ୍ ହେଇଯାଏସି, ମୁହଁ ମାରିଯାଏସି, ତ ସେତ୍କି ମିଠା ହିଁ ଠିକ୍ ଲାଗ୍ସି। ତ ଆପଣମାନେ ନିଜର୍ ହିସାବେ ଚିନି କମ୍ ବେଶୀ ଦେଇପାରବେ, ଆଉ ଚିନି ବଦଲା ଗୁଡ଼ ବି ଆପଣମାନେ ୟୁଜ୍ କରିପାରବେ। ତ ସେନ୍ତା ହିଁ ସିମ୍ପଲ୍ ଜିନିଷଟେ ଆପଣମାନେ ବି ବନେଇକରି ଖାଉନ୍। କେବେ କେବେ ଡିଫରେଣ୍ଟ ମାନେ ଟ୍ରାଏ କଲେ ମାଇଣ୍ଡ ଭଲ୍ ରହେସି। ଖାନା ପିନା ବି ଅଲଗା, ସେମ୍ ଜିନିଷ୍ ଦେଖୁଥିବେ ଭାତ ଦାଲ୍, କିଛି ଗୁଟେ ଅଲଗା ଟ୍ରାଏ କଲେ ଭଲ୍ ହିଁ ଲାଗ୍ସି। ତ ଆପଣମାନେ ସିଓର ଟ୍ରାଏ କରବେ, ଆଉ ଯଦି ଟ୍ରାଏ କଲେ କେନ୍ତା ଲାଗଲା କମେଣ୍ଟ କରିକରି ବତାବେ। ତ ଇଟା ଦେଖୁନ୍, ୟମ୍ମି ସା ରେଡ଼ି ହେଇଗଲାନ। ଡାଲମା କେତେ ମସ୍ତ ହି ଦିଶୁଛେ ଦେଖୁନ୍, ଆଣ୍ଡ ମିଠା ଭାତ ବି କେତେ ବଢ଼ିଆ ହି ଲାଗୁଛେ। ଆଣ୍ଡ ଯେନ୍ଟା ଖିଚଡ଼ି ବନେଇଥିଲି ସେଟା ବି କେତେ ଭଲ୍ ଦିଶୁଛେ। ସିମ୍ପଲ୍ ଖାନା କେବେ କେବେ ଭଲ୍ ହି ଲାଗ୍ସି, ଆଣ୍ଡ ଆପଣମାନେ ବି ଜଲ୍ଦି ଟ୍ରାଏ କରୁନ୍। ଇଟା ବେଶୀ ଟାଇମ୍ ଟେକିଂ ବି ନୁହେଁସେ, ଜଲ୍ଦି ହି ବନି ଯାଏସି। ତ ଟ୍ରାଏ ସିଓର କରବେ। ଇଟା ଆମେ ଯାଇଥିଲୁ ବୁର୍ଲା ରଥଯାତ୍ରା ଦେଖି। ଦେଖୁନ୍ କେତେ ହି ଲୋକ୍ ଭିଡ଼ ଅଛନ୍, ସବୁନୁ ବହୁତ ହି ଲୋକ୍ ଭିଡ଼ ଥିଲେ। ଆଗାଡ଼େ ଯେତେ ଭିଡ଼, ପଛଆଡ଼େ ଯେତେ ଭିଡ଼, ସେତ୍କି ହି ଭିଡ଼ ଥିଲେ। ତ ମୁଇଁ ତ ସବୁ କଭର୍ କରି ନାଇଁ ପାରଲି। ତ ଟିକେ ଟାଇମ୍ ହିଁ ରହେଲୁ। ଛୁଆ ଇରିଟେଟ୍ ହେସନ୍, ଛୁଆମାନେ ଯେତ୍କି ବି ଥିସନ୍, ଏନ୍ତା ଜାଗା ଗଲେ ଇରିଟେଟ୍ ହେସନ୍। ତ ଦେଖୁନ୍, ଯାହା ହେଲା ଇଥର ଦେଖି ପାରଲୁ ମହାପ୍ରଭୁ। ବହୁତ ପ୍ରସେସନ୍ ଆଗାଡ଼େ ବି ବହୁତ କାଣା କାଣା କରୁଥିଲେ, ବଟ୍ ସେଟା ଦେଖି ନାଇଁ ପାରଲୁ। ତ ଏତ୍କି ହିଁ ଥିଲା। ତ ଚାଲୁନ୍ ଫିର୍, ଆମର୍ ପାଖେ ଗୁଟେ ମାମା ଘର୍ ପାଖେ ହଉଥିଲା, ସେନ୍କେ ଯାଇଥିଲୁ। ତ ଛୁଆମାନଙ୍କର ରଥଯାତ୍ରା ଚାଲୁନ୍ ଟିକେ ଦେଖମା। ତ ଇଟା ଥିଲା ଆମର୍ ଘର୍ ପାଖର୍ ରଥଯାତ୍ରା। ତ ସେଟା ଛୁଆମାନେ ଟାନସନ୍ ସବୁ, ସବୁ ବର୍ଷ ଏବେ 2-3 ବରଷ ହେଲାନ କରୁଛନ୍, ଦେଖୁନ୍ ରଥଯାତ୍ରା। ତ ଇନୁ କେନ୍ତା କାଣା କରୁଛନ୍, ଚାଲୁନ୍ ଦେଖମା। ତ ଇନୁ ତ ଇଟା ଥାର୍ଡ ଟାଇମ୍ ବୋଧେ କରୁଛନ୍ କି ସେକେଣ୍ଡ ଟାଇମ୍ କରୁଛନ୍, I think. ତ ସେନୁ 108ଟା ଦୀପ୍ କାଣା କାଣା ଏନ୍ତା ସବୁ ଜାଲିକରି କରସନ୍। ମୁଇଁ ତ ନାଇଁ ଜାନି ପୂଜାଟା କେନ୍ତା ହେସି ଯେ, ବଟ୍ ସେଇଟା ଦେଖୁଥିଲି କି 108ଟା ଦୀପ୍ ଜାଲଲେ ଆଣ୍ଡ ବାକି ଯେନ୍ ପ୍ରୋସେସ୍ରେ ମହାପ୍ରଭୁଙ୍କୁ ଗୁଟେ ଗୁଟେ କରି ଆନଲେ ଆଣ୍ଡ ପୂଜା ସବୁ କଲେ। ତ ଚାଲୁନ୍ ଫିର୍ ଦେଖମା। ଦେଖୁନ୍ ବାବୁ କେନ୍ତା ଭୋଗ ନେଇକରି ଯାଉଛେ, କେନ୍ତା ମାନେ ଯାଉଥିଲା, ଫିର୍ ବି କିଛି ପକେଇ ନାଇଁ ରାସ୍ତାରେ। ଦେଖୁନ୍, ମତେ ସେଟା କ୍ୟୁଟ୍ ମୋମେଣ୍ଟ ଲାଗଲା, ଆପଣଙ୍କୁ କେନ୍ତା ଲାଗଲା କହିବେ। ଆଶା କରୁଛେ ଭିଡିଓଟା ଭଲ ଲାଗିଥିବା। ଆଉ ରଥଯାତ୍ରା ମୁଇଁ କେନ୍ତା ମନାଲି ଆପଣଙ୍କର ସାଙ୍ଗେ ସେୟାର କଲି, ଆପଣମାନେ କେନ୍ତା